ହ୍ୟାଲୋ ଗାଇଜ୍, ଆଜକାର ଏ ବ୍ୟୁଟି ଭିଡିଓ ଶୁରୁ କରବାର ପୂର୍ବରୁ ମୁଇଁ ସବକେ ମୋର୍ ତରଫରୁ ବିଲେଟେଡ୍ ନୂଆଖାଇ ଜୁହାର ଜନଉଛେଁ। ଆକ୍ଚୁଆଲି ନୂଆଖାଇ ଦିନ ଆଉ ତାର୍ ଆସପାସ ଦିନ ମୋର୍ ଦେହି ଟିକେ ଖରାପ ହେଇଯାଇଥିଲା, ହେଥିର୍ଲାଗି ମୁଇଁ କେନ୍ସି ବି ଭିଡିଓ ନୂଆଖାଇର ବନେଇ ନି ପାରଲି, ହେଥିର୍ଲାଗି ମୋର୍ ମନ୍ ବି ଦୁଃଖ ଅଛେ। ଆଉ ସ୍ପେଶାଲି ସମ୍ବଲପୁରିଆ ଲୋକମାନଙ୍କୁ ବେଲେ ମୋର୍ ଭାଇ ବହେନ୍ ମାନଙ୍କୁ ଯିଏ ବି ଅଛନ୍, ସବକେ ତହେ ଦିଲ୍ ସେ ନୂଆଖାଇ ଜୁହାର। ଭଗବାନ ଆପଣମାନଙ୍କୁ ସବୁବେଲେ ଭଲ୍ ରଖନ୍ ଆଉ ଆପଣମାନଙ୍କର ଭଲ୍ ପାଇବାର, ଆଶୀର୍ବାଦ, ସ୍ନେହ, ଶ୍ରଦ୍ଧା ସବୁବେଲେ ଆମରମାନଙ୍କର ସାଙ୍ଗେ ଥାଉ। କଲିଆ ସ୍କିନ୍ ହଉ, ଗୁରା ସ୍କିନ୍ ହଉ କି ସାମଲା ସ୍କିନ୍ ହଉ, ସବକେ ହେଲ୍ଦି ସ୍କିନ୍ ବହୁତ ପସନ୍ଦ ଥିସି। କେହେଲା ଯେ ଆପଣମାନେ ତ ଦେଖିଥିବେ, ସବୁ ମେଗାଜିନ୍ ଉପରେ ତ ଖାଲି ଗୁରା ଟୁକେଲ୍ ମାନେ ବେଲେ ଗୁରା ଗୁରା ମଡେଲ୍ ମାନେ ତ ନି ଥାନ୍ ନା, କଲିଆ କଲିଆ ମଡେଲ୍ ମାନେ ବି ଥିସନ୍ ଆଉ ସେମାନେ ବହୁତ ବଢ଼ିଆ ବି ଦିଶସନ୍। କେହେଲା ଯେ ତାଙ୍କର୍ ସ୍କିନ୍ ସବୁ ହେଲ୍ଦି ଥିସି। ମ୍ୟାଟର୍ ନି କରେ ଯେ ଆପଣମାନେ କେନ୍ କଲର୍ ଅନ୍, ସବୁ କଲର୍‌ର ଟୁକେଲ୍ ମାନେ ବହୁତ ସୁନ୍ଦର ଦିଶସନ୍, ବାକି ତାଙ୍କର୍ ସ୍କିନ୍ ହେଲ୍ଦି ଥିବା ଦରକାର। ତ ମୁଇଁ ଆଜି ସ୍କିନ୍‌କେ କେନ୍ତା ଆପଣମାନେ ଡେଲି ଲାଇଫ୍‌ରେ ହେଲ୍ଦି ରଖିପାରବେ, ସ୍କିନ୍‌କେ କେନ୍ତା ସବୁବେଲେ ଗ୍ଲୋଇଂ ଆଉ ୟଙ୍ଗ ରଖିପାରବେ, ସେ ବିଷୟରେ ବତାମି। ତ ଆଜକାର ଇ ଗ୍ଲୋଇଂ ମାସ୍କ ବନାବାର୍ ଲାଗି ଆମକୁ ଦରକାର ଗୁଟେ ଗିନା, ଆଉ ମୁଇଁ ଇନ ମାସ୍କ ବନାବାର୍ ଲାଗି ଫାଲେ କଦେଲ ନେଇଛେଁ, କଦେଲକେ କାଟି ନେଇଛେଁ, କେଁ କରି ମତେ, ଗୁଟେ କଦେଲ ଇଟା ବଡ଼ ଥିଲା ତ ବଞ୍ଚି ଯାଇଥିତା, ହେଥିର୍ଲାଗି ମୁଇଁ କାଟି ନେଇଥିଲି। ତାର୍ ସାଙ୍ଗେ ମୁଇଁ ନେଇଛେଁ ହନି, ମହୁ, ତାର୍ ସାଙ୍ଗେ ଆମକୁ ହଲ୍ଦି ଦରକାର। ତ ଇ କଦେଲ ନା ସ୍କିନ୍‌କେ ବହୁତ ବଢ଼ିଆ ମଏଶ୍ଚରାଇଜ୍ କରସି। ତାର୍ ସାଙ୍ଗେ ଯେନ୍ ଆମେ ସୂରଜର ଯେନ୍ କିରଣ ଆମର୍ ସ୍କିନ୍‌କେ ପଇସଥିସି ନା, ତ ହେଟା ଆମର୍ ସ୍କିନ୍‌କେ କଲିଆ କରିଦେଇଥିସି, ବ୍ଲାକ୍ ସ୍ପଟ୍, ହ୍ୱାଇଟ୍ ସ୍ପଟ୍ ସବୁ ବାହାରିଥିସି। ତ ଯଦି ଆମେ କଦେଲକେ ମୁହେଁ ଲଗାମା, ତ ସେ ଯେନ୍ ଦାଗ ଧବା ଥିସି, କଦେଲ ନା ସେଟାକେ ବାହାର କରିଦେସି। ଓ ତାର୍ ସାଙ୍ଗେ ମହୁ ଆମର୍ ସ୍କିନ୍‌କେ ମଏଶ୍ଚରାଇଜ୍ ରଖ୍ସି। ଆଉ ଯେନ୍ ଫେସ୍‌ରେ ରିଙ୍କିଲ୍ସ ମାନେ ପଡ଼୍ସି ନା, ହେଟାକେ ହନି ହଟାସି। ତାର୍ ସାଙ୍ଗେ ଆମେ ନେମା ହଲ୍ଦି। ଆପଣମାନେ ହଲ୍ଦି ଜାଣିଥିବେ, ହଲ୍ଦିର କାମ ବହୁତ ହି ବଢ଼ିଆ, ମିରାକିଲ୍ ଟାଇପ୍‌ର ଏ। କେଁ ହେଲା ଯେ ସେ ସ୍କିନ୍‌ରେ ଯେତ୍କି ବ୍ୟାକ୍ଟେରିଆ ଥିସି, ତାକେ ମାରିଦେସି, ଖରାପ ବ୍ୟାକ୍ଟେରିଆକେ। ତାର୍ ସାଙ୍ଗେ ସ୍କିନ୍‌ର କଲର୍ ଟିକେ ଲାଇଟେନ୍ ବି କରସି ଆଉ ବହୁତ ଭଲ୍, କାଣା କହେମି। ତ ଇହାଦେ ଆମେ ମାସ୍କ ବନାମା। ମୁଇଁ ଗିନାରେ ଇତାର ଛିଲକାକେ ଛଡ଼େଇ ନେମି, ଏନ୍ତା କରି କରି। ତ ମାସ୍କ ବନାବାର ପୂର୍ବରୁ ବି ସିଓର କି ଆପଣମାନଙ୍କର ହାତ ପୁରା ନିଟ୍ ଆଣ୍ଡ କ୍ଲିନ୍ ଥିବା, ଭଲସେ ସାଫ କରିଦେଇଥିବେ ଆଉ ସ୍କିନ୍‌କେ ବି ସାଫ କରିଦେଇଥିବେ। ତ ମୋର୍ ସ୍କିନ୍‌କେ ମୁଇଁ ଅଲରେଡ଼ି ସାଫ କରି କରି ହିଁ ଭିଡ଼ିଓ ବନଉଥିଲି। ତ ଇହାଦେ ଇ କଦେଲକେ ନା ମୁଇଁ ମୋର୍ ହାତ ଥିନ୍ ଏନ୍ତା ଚକଟି ନେମି, ପୁରା ପ୍ଲେନ୍ କରିନେମି କଦେଲକେ। ଆପଣମାନେ ଏନ୍ତା ପ୍ଲେନ୍ କରିନେବେ ଚକଟିକିନା ହାତେ। କଦେଲକେ ଭଲସେ ଚକଟି ନେଇଛେଁ, ପୁରା ଅଜବ ଦିଶଛି ଇଟା, ହେଲା। ତ ମୁଇଁ କଦେଲକେ ପୁରା ଭଲସେ ଚକଟି ନେଇଛେଁ। ତ ଇହାଦେ ଇଥିନ୍ ଆମେ ମହୁ ମିଶାମା, 1 ଚାମଚ ମହୁ ମୁଇଁ ଇଥିନ୍ ଦେମି। ତ ଏତ୍କି 1 ସ୍ପୁନ୍ ମହୁ ମୁଇଁ ଇଥିନ୍ ମିଶେଇ ଦେନି। ତାରପରେ ଆମେ ଇଥିନ୍ ଟିକେ ହଲ୍ଦି ପକାମା। ଆପଣମାନେ ଘରେ ବନେଇକିନା ହଲ୍ଦି ଯଦି ଲଗାବେ ନା, ଆଉ ଟିକେ ଭଲ୍ ଏ, ଲେକିନ୍ ମୋର୍ ପାସେ ଇହାଦେ ଭର୍ଜିନ୍ ଟର୍ମେରିକ୍ ପାଉଡର ନେନ, ତ ମୁଇଁ ପାଉଡର ଦୁକାନୁ ଆନଲା ବାଲା ପାଉଡରକେ ୟୁଜ୍ କରୁଛେଁ। ତ ଇଟାକେ ଆମେ ସାନି ଦେମା, ମିଶେଇ ନେମା ଭଲସେ। ସାନି ଦେଲା ପରେ ଇଟାକେ ଏବେ ଆମେ ସ୍କିନ୍‌ରେ ଆପ୍ଲାଏ କର୍ମା। ତ ଯେତେବେଲେ ଗୁରସ୍ ଇଥିନ୍ ମିଶାବେ ନା ମିଲ୍କକେ, ତ ଦେଖିକରି ଟିକେ ମିଶାବେ, କେହେଲେ ଦେଖୁନ୍ ଇଟା ପାଚଲା କଦେଲ ଏ, ତ ଏନ୍ତା ଏନ୍ତା ବହି ଯାଉଛି। ଯଦି ଜହ ମିଶେଇ ଦେବେ ଆଉ ଜହ ମହୁ ବି ମିଶେଇ ନେବେ ନା, ଇଟା ପୁରା ମୁହଁରେ ପୁରା ଅଲଗି ଯିବା, ବେଲେ ଖସରି ଯିବା। ହେଥିର୍ ଲାଗି ଟିକେ କମ୍ ଗୁରସ୍, ନିହେଲେ ଟିକେ କମ୍ ମହୁ ଦେବେ। ଆଉ ଇ ଫେସ୍ ମାସ୍କ ନା ସ୍ପେଶାଲି ଡ୍ରାଏ ସ୍କିନ୍ ଆଉ ନର୍ମାଲ ସ୍କିନ୍ ଲୋକମାନଙ୍କର ଲାଗି ତ ବହୁତ ହି ବଢ଼ିଆ ଏ। ମୁଇଁ ଯେନ୍ ୟୁଟ୍ୟୁବ୍ ଭିଡ଼ିଓ ବନଉଥିଲି, ଡ୍ୟାନ୍ସ ଭିଡ଼ିଓ, ତ ମତେ ପୁରା ଡହ ଡହ ଖରା ଥିନ୍ ହେ ଭିଡ଼ିଓକେ ବନାବାର୍ ଲାଗି ପଡ଼୍ସି। ଓ ଆପଣମାନେ ତ ଜାନିଛନ୍, ଖରା ଥିନ୍ ନାଚଲେ ବେଲେ ସ୍କିନ୍ ତ ପୁରା ଗଲା, ସନ୍ ଟ୍ୟାନ୍, ସନବର୍ନ ପୁରା ହେଇଯାସି, ପୁରା ଦାଗ ଧବ୍ବା ସବୁ ବାହାରି ଯାସି ବୋ। ବେଲେ ମୁଇଁ ତ ପୁରା କଲିଆ ହିଁ ହେଇଯାଇଥିଲି। ସଭେ ଯିଏ ବି ଘରକେ ଆସିଲେ କହିଲେ, "କାଣା ବୋ ଏତେ କଲିଆ ଦିଶୁଛୁ, କେନ୍ତା ଦିଶୁଛୁ ପୁରା?" ବେଲେ ମତେ ବହୁତ ଦୁଃଖ ଲାଗଲା। ଆଉ ମୁଇଁ ବି ଦେଖଲି, 2-3 ମାସ ଖାଲି ଘରେ ବି ରହିଲି, ମାସ୍କ ନି ଲଗାଲି, କିଛି ବି ଫରକ ନି ପଡ଼ଲା। ଲେକିନ୍ ଇ କଦେଲର ମାସ୍କ ଯେତେବେଲେ ମୁଇଁ କଣ୍ଟିନ୍ୟୁଅସଲି 7 ଦିନ ଲଗାଲି, ବେଲେ ମୋର୍ ସ୍କିନ୍‌ର ଯେନ୍ ଦାଗ ଧବା ଥିଲା, କଲିଆ ଦାଗ ଧବା, ସେଟା ଧୀରେ ଧୀରେ ବାହାରି ଗଲା ଆଉ ଇହାଦେ ମୋର୍ ସ୍କିନ୍ ଟିକେ ହେଲ୍ଦି ବନିଛେ। ତ ହେଥିର୍ ଲାଗି ମତେ ଲାଗଲା ଇଟା ମିରାକିଲ୍ ମାସ୍କ ଏ, କେଁ ହେଲା ଯେ ମୋର୍ ସ୍କିନ୍‌ନୁ ବହୁତ ଦାଗ ଧବା ଇଟା ଦୂର କରିଛେ। ତ ଆପଣମାନେ ବି ୟୁଜ୍ କରନ୍, ତ ସିଓର ଇଟାକେ ଟ୍ରାଏ କରନ୍ ଆଉ ମତେ ରେଜଲ୍ଟ ବତାବେ। ତ ତ ଚାଲୁନ୍ ଇହାଦେ ଆମେ ସ୍କିନ୍ରେ ଇଟାକେ ଆପ୍ଲାଏ କର୍ମା। ଇଟାକେ ଟିକେ ଆପ୍ଲାଏ କଲା ବେଲେ କଷ୍ଟ ଲାଗ୍ସି। ତ ତଲାଡ଼ୁ ମୁଇଁ ଲଗେଇ ଲଗେଇ କିନା ନେମି। ମୁଇଁ ଆପଣମାନଙ୍କୁ ବି କହିଥିଲି, ଯେତେବେଳେ ଆପଣମାନେ ମୁହଁ ଧୋଉଛନ୍, ତ ସେତେବେଲେ ବି ତଲାଡ଼ୁ ହିଁ ଧୋଇକରି ଉପର ଆଡ଼କୁ ଯିବେ, ସ୍କିନ୍ରେ ରିଙ୍କିଲ୍ସ ଏତେ ନି ଆସେ। ତ ଦେଖନ୍, କେନ୍ତା ମୁଇଁ କଦେଲ ମାସ୍କକେ ମୋର୍ ମୁହଁ ଥିନ୍ ଲଗେଇ ନେଇଛେଁ। ମୁଇଁ ଜୋରସେ ଇହାଦେ କଥା ନି କହେବାର୍, କେନା ଯେ ମୁଇଁ ଯଦି ଜୋରସେ କଥା କହେମି, କଦେଲ ସବୁ ଖସରି ଯିବା ମୋର୍ ମୁହଁରେ। ତ ଆପଣମାନେ ଯେତେବେଲେ ଦେଖିବେ ଯେ କଦେଲ ଟିକେ ଟିକେ ଖସରି କରି ତଲକେ ଆସୁଛେ, ବେଲେ ଏନ୍ତା ଏନ୍ତା ଟିକେ ଟିକେ ଉଠେଇ ନଉଥିବେ, ବସିଥିବେ, ଯେନ୍ ବି କାମ କରୁଥିବେ, ଲେକିନ୍ ଏନ୍ତା ଟିକେ ଟିକେ ଉଠେଇ ନେବେ। 1 ମିନିଟ୍ ଏନ୍ତା ଖସରିବା, ତାର୍ ବେଲେ ସେ ସଟକି ଯାଏସି ଶୁଖିକିନା, କିଛି ପ୍ରୋବ୍ଲେମ୍ ନି ହୁଏ। ତ ମୁଇଁ ଏନ୍ତା ମୋର୍ ମୁହଁ ସାରା କଦେଲ ମାସ୍କକେ ଲଗେଇ ନେଇଛେଁ। ଇହାଦେ ମୁଇଁ ଇଟାକେ ଶୁଖବାର୍ ଲାଗି ଅଧା ଘଣ୍ଟା ୱେଟ୍ କରମି। ଅଧା ଘଣ୍ଟା ଅଲରେଡ଼ି ହେଇଗଲାନ, ତ ମୁଇଁ ଇହାଦେ ଇ କଦେଲକେ ନିକଲେ ନେମି ମୋର୍ ମୁହଁନୁ। ତ ସେହି ପ୍ଲେଟ୍କେ ମୁଇଁ ନେଇଛେଁ ଓ ଏନ୍ତା ଧୀରେ ଧୀରେ ସେ ମୁଇଁ ନିକଲେ ନେମି, ବାହାର କରି ନେମି। ତଲୁ ଉପର ଆଡ଼କୁ ମୁଇଁ ବାହାର କରମି ଏନ୍ତା। ଆପଣମାନେ ବି ଏନ୍ତା ନିକଲାବେ। ଏକାଥରେ ଡାଇରେକ୍ଟ କଦେଲ ଲଗେଇ କରି ମୁହଁକେ ନି ଧୁଇବେ, ହେନ୍ତା ଧୁଇଲେ କଦେଲ ପୁରା ଚାରିଆଡ଼େ ସାନି ହେଇଯାସି। ହେଥିର୍ ଲାଗି ମୁହଁକେ ଧୁଇଲା ପୂର୍ବରୁ ନା ଏନ୍ତା କଦେଲକେ ନିକଲେ ନେବେ ତଲୁ ଉପର ଆଡ଼କେ। କଦେଲକେ ମୋର୍ ମୁହଁରେ ନିକଲେ ନେଇଛେଁ। ଇହାଦେ ମୁଇଁ ନଖ ଉଷୁମ ପାଏନ୍ ଥିନ୍ ଇଟାକେ ଧୁଇମି। ଇହାଦେ ମୁଇଁ ମୋର୍ ମୁହଁକେ ଧୁଇକରି ପଲେଇ ଆଇଛେଁ। ଇହାଦେ ମୁଇଁ ମୋର୍ ମୁହଁକେ ପୁଛି ନେମି ଧୀରେ ଧୀରେ। କେବେ ବି ଜୋର ସେ ନିଜର ମୁହଁକେ ନି ପୁଛବେ, ଏନ୍ତା ଧୀରେ ଧୀରେ ପୁଛବେ, ତଲନୁ ଉପର ଆଡ଼କେ ଡ୍ୟାବ୍ କରିକିନା। ତ ଟିକେ ଉଦା ଥିବା, ଟିକେ ଟିକେ କଦେଲ ଲାଗି ଯାଇଛେ ବୋ। ଭଲସେ ନି ଧୁଇ, ଭିଡ଼ିଓ ବନାମି ବୋଲିକରି। ତ ତାରପରେ ଇଟାକେ ନିକଲାଲା ପରେ ଭଲ୍ ମଏଶ୍ଚରାଇଜର ଗୁଟେ ନିଜର ମୁହଁରେ ଲଗାବେ। ତ ଇହାଦେ ମୁଇଁ ମୋର୍ ମୁହଁରେ ଗୁଟେ ଭଲ୍ ମଏଶ୍ଚରାଇଜରଟେ ଲଗେଇ ନେମି। ଉଷୁମ ପାନିରେ ଆମେ ମୁହଁ ଧୁଇଥିସୁଁ ନା, ହେଥିଲାଗି ଇଟାକେ ମଏଶ୍ଚରାଇଜ କରବା ବହୁତ ହି। ତ ଦେଖନ୍, ଇହାଦେ କେନ୍ତା ମୋର୍ ମୁହଁ ଟିକେ ସାଇନ୍ କରୁଛେ, ଇନ ସବୁ ଦେଖି ପାରୁଥିବେ। ହସ୍ଲା କି ଇନ ସ୍ମାଇଲ୍ କରୁଛେ, ସରି, ହସ୍ଲା କି ଇନ ସାଇନ୍ କରୁଛେ। ତ ହେଥିର୍ ଲାଗି ଆପଣମାନେ ନିଶ୍ଚିତ ରୂପେ ଇଟାକେ ୱିକ୍ରେ ତିନ୍ରୁ ଚାର୍ ଥର ଲଗାବେ, କିଛି ବି ସାଇଡ୍ ଇଫେକ୍ଟସ୍ ନାଇଁନ। ମୁଇଁ ତ ପାର୍ଲରକେ ନି ଯାଏ, ମୁଇଁ ଜାଣା ବି କରସି ଘରେ କରସି। ହଦରା ଲାଗ୍ସି ବୋଲିକରି କରି ନି ପାରେ। ବେଲେ ବେଲେ ତ 5 ମାସ୍ ବି ପଲେଇ ଯାସି, ମୁହଁ ଥିରେ ମୁଇଁ କିଛି ବି ନି ଲଗେଁ। ଲେକିନ୍ ସତ୍ କଥା, ଯେବେ ବି ଲଗାସି ନା, ଇତାର ବହୁତ ବଢ଼ିଆ ରେଜଲ୍ଟ ମିଲସି। ଯେନ୍ତା କି ମୁଇଁ ପୁରା ୟୁଟ୍ୟୁବ୍ ଭିଡ଼ିଓ ବନେଇକରି ପୁରା କଲିଆ ହେଇଯାଇଥିଲି, ତାରପରେ ଇ କଦେଲକେ ଯେନ୍ତା 7 ଦିନ କି 8 ଦିନ ପୁରା କଣ୍ଟିନ୍ୟୁଅସଲି ଲଗାଲି, ବେଲେ ସେ ଦାଗ ଧପା ମାନେ ମୋର୍ ମୁହଁରୁ ବାହାରି ଗଲା। କେତନି କେତେ ଥିଲା ବୋ, ବହୁତ ନିକଲି ଗଲା ମୋର୍ ମୁହଁରେ। ତ ସେଥିର୍ ଲାଗି ମୁଇଁ ଭାବଲି ଯେ ଏତେ ବଢ଼ିଆ ମାସ୍କକେ ଆପଣମାନଙ୍କର ସାଙ୍ଗେ ତ ସେୟାର କରବାକେ ହିଁ ପଡ଼ବା, ତ ହେଥିର୍ ଲାଗି ସେୟାର କଲି। ତ ଇଟାକେ ଯେନ୍ତା କରି ବି ହଉ ଟ୍ରାଏ କରବେ ନିଜର ମୁହଁ ଥିନ୍ ଓ ମତେ ତାର ରେଜଲ୍ଟ ବତାବେ ଯେ କେନ୍ତା ଆପଣମାନଙ୍କର ଫେସ୍ରେ ଇଟା ୱାର୍କ କରୁଛେ। ତ ଯଦି ଆପଣମାନକୁ ଆମର ଇ ବ୍ୟୁଟି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ସବସ୍କ୍ରାଇବ୍ ବି କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାକେ ବି ନି ଭୁଲବେ। ଆଉ ଆପଣମାନଙ୍କର ଲଭ୍ ଭଲ ପାଇବା ସବୁବେଲେ ଆମର ସାଙ୍ଗେ ରଖିଥିବେ। ରହୁଛେ, ନମସ୍କାର।